8 ଓଭରେ 110 ରନ୍ ପିଟି କରି ବି ହାରି ଯିମୁ ବୋଲି ତ ଭାବି ଏକା ନାଇଁ ଥାଇ। So hello guys, welcome back to my mini vlog. ଗଲା ଭିଡିଓ ଦେଖିଥିବ, ଆମେ ଗୁଟେ ଗେମ୍ ଢୋଲ ସାଙ୍ଗେ ଜିତି ଯାଇଥିସୁଁ। ଆଜି ଆମର କ୍ୱାର୍ଟର ଫାଇନାଲ ଥିସି ନାରିକଟା ସାଙ୍ଗେ। ଆରୁ ନାରିକଟା ବାଲେ ଟସ୍ ଜିତିକରି ଫିଲ୍ଡିଂ ନେସନ୍, ହେତିର୍ ଭିକାଦା ଛୋଟୁଦା ଓପନିଂ ଯାଏସନ୍। ଆର୍ ଭିକାଦା ଜୋନ୍ ସାର୍ ପିଟବା ଷ୍ଟାର୍ଟ କରିଦେସନ୍। ପହଲା ଓଭରେ ଏକା 23 ରନ୍ ପିଟି ଦେସନ୍। ବଡୁ। ସଟ୍। ସଟ୍ ଦେଖ, ଏ ସଟ୍ ଦେଖ। Short, short, short. ତାପରେ ଛୋଟୁଦା ଷ୍ଟ୍ରାଇକ୍ ପାଏସନ୍, ବାକି ଛୋଟୁଦାଟା ତ ବ୍ୟାଟେ ଭଲସେ ବାଜୁ ଏକା ନାଇଁ ଥାଏ। ହେତିର୍ ଛୋଟୁଦା କ୍ୟାଚ୍ ଉଠେଇ କରି ଆଉଟ୍ ହେଇଯାଏସନ୍। ତାପରେ ଛୋଟୁଦା ପରେ ମିଥୁନଦା ବ୍ୟାଟିଂ ଯାଏସନ୍, ଆର୍ ଇ ଦୁଇ ଜଣ ମିଶିକରି ବନେ ରନ୍ ତକ୍ ପିଟସନ୍। ଚାଲ, ସଟ୍ ମାନେ ନିଜେ ଦେଖ। Short, short, short. ତାପରେ ମିଥୁନ ଦା ଆଉଟ୍ ଯାଏସନ୍, ମିଥୁନ ପରେ ଲମ୍ବୁ ବ୍ୟାଟିଂ ଯାଏସନ୍। ଜୋନ୍ ସାର୍ ଏକା ପହଲା ବଲ୍ ରିଭର୍ସ ଖେଲି କରି ଚାର୍ ମାରି ଦେସନ୍। ତାପରେ ଭିକା ଦା 16 କି 17 ବଲେ 50 ରନ୍ ଟେ ପିଟସନ୍ ଆର୍ ରନ୍ ଆଉଟ୍ ହେଇଯାଏସନ୍। ଆରୁ ଇଟା ରନ୍ ଆଉଟ୍ ହେବା କି ନାଇଁ ସେ ଯେ କମେଣ୍ଟ କରବ। ବଲ୍ ତ ହେତେ ଭଲସେ ନାଇଁ ଦିଶବାର୍, ଫିର୍ ବି ଦମକେ ଦେଖେଇ ଦଉଛେଁ ଭଲସେ ଟିକେ। ତାପରେ ଲମ୍ବୁ ଆର୍ ଶାନ୍ତନୁ ମିଶିକରି କେତେ ରନ୍ ରେ ପିଟସନ୍ ଆର୍ ଟୋଟାଲ 8 ଓଭର 110 ଟାର୍ଗେଟ ଦେଇଥିସୁଁ। ଆର୍ ଫିଲ୍ଡିଂ ର ସୁଟିଂ କରି ନାଇଁ ପାରିନ, କାଏଁ ଯେ କି ମୋର୍ ନେ ଚାର୍ଜ ନାଇଁ ଥାଇ ଯେ। ଆରୁ ଇଟା ଡାଇରେକ୍ଟ 12 ବଲେ 25 ରନ୍ ଥିସି ଆର୍ ଭିକା ଦା ବୋଲିଂ କରୁଥିସନ୍। ଆର୍ ପହଲା ବଲେ ଏକା ଛଅ ଖାଏସନ୍। ଭିକା ଦା ଏକା ଇ ଓଭର ଚାରଟା ଛଅ ଖାଇଯାସନ୍। ହେତିର୍ ଲାଷ୍ଟ ଓଭର ମାତ୍ର 1 ରନ୍ ନ ରହେସି। ଆର୍ ନାରିକଟା ଆଡୁ ନୀଲ ଦା ଏକା ଏକଲା ପିଟି କରି ମ୍ୟାଚ୍ ଜିତେଇ ଦେସନ୍। ଆମର୍ ବୋଲର ମାନେ 8 ଓଭର 110 ରନ୍ ନ ବି ଅଟକେଇ ନାଇଁ ପାରଲେ, କେନ୍ତା କରି ବୋଲିଂ କରୁଥିଲେ ଯେ କେ ଜାନେ, ୱିକେଟ ଗୁଟେ ବି ନାଇଁ ନେଇ ପାରେ। ନୀଲ ଦା ତ ଏକଲା ଜଗି କରି ପିଟି ଦେଲେ। ତାପରେ ହାରି ହୁରା କରି ଘର ପଲେଇ ଆସୁଁ। ତ ଆଜି ଲାଗି ଏତେ ଗାଇସ୍, ମିଲବା ନେକ୍ସଟ ଭ୍ଲଗ ନେ।